ସବୁ ଯେତେ ଯେନ୍ଟା କଲେ ଟିଓ ଟିଓ ପାନି ବର୍ଷିବା। ଯେତ୍କି ଲୋକ୍ ସେତ୍କିରେ ରହିଲେ ଅନ୍ତ ନାଇଁ ଯାଏସେ। ଯେତ୍କି ଲୋକ୍ ସେତ୍କି ରହ। ଲେଖା ହୋଇ ରହିଲା। ଇଟା ନିଜର ଲେଖା। ଦେଖ, ତମର କୀର୍ତ୍ତନ ଧାରା କାଁ କାଁଟା ଅଦର କାଷ୍ଟର ବି ଗାଉଛନ୍ ସବେ। ତମେ ବି କେନ୍ କେନ୍ ଗାଉଥିବ, ତମର ଏରିଆ ତ ଗାଉଥିବ। ଲେଖା ହୋଇ ରହିଲା ରେ, ଓ ଜୀବନର କାହାଣୀ ତଥାରି ଡାକେ ଆଜି ଆରେ। ମୁଣ୍ଡରତେ ମଥାଣି। ଏ ବାପୁ। ଅଧା ଲେଖା ହୋଇ ରହିଲା ରେ, ମୋ ଜୀବନର କାହାଣୀ। ହାତ ଟାଣି ଡାକେ ଆଜି ଆରେ, କଥା ମନେ ଜୀବନର ଖେଳ ସରିଗଲା, ସରିଗଲା। ସାଥିରେ, ସାଥିରେ, ସରିଗଲା। ଲେଖା ହୋଇ ରହିଲା ରେ, ମୋ ଜୀବନର କାହାଣୀ। ଆଜି ଆରେ, ଜୀବନର ଖେଳ ସରିଗଲା, ସରିଗଲା। ଫେର୍ ଥରେ କଥା କହୁଛେଁ, ଯେତ୍କି ଲୋକ୍ ସେତ୍କିରେ ରହିଲେ ଅନ୍ତ ନାଇଁ ଯାଏସେ। ଯେତ୍କି ଲୋକ୍ ସେତ୍କି ରହ। ଶୁନ ତ। ଏ ପିଲେ! ଜାନୁଛ ଜୁଏଟେ ଜଲୁଛେ। କାଁ କରି ତୁମେ ଛିଁ ଯିବ? ହେଁ? କଲେ କଲେ ତାପ, ସେଟାକେ ତୁମେ ଉପଭୋଗ କର, ଦେଖ, ମନୋରଞ୍ଜନ କର। ହାତେ କାଁ କରି ଧରୁଛ ରେ ବୁଆ ମାନେ, ମୁଇଁ ତମକୁ ହେତେ ବେଲୁ କହୁଛେ। ଟିକେ ଲାଗେ। ମୃତ ମୃଦଙ୍ଗ ଥି ମୃତ ଅଙ୍ଗ କେତେ ଥିସି କହିଥିଲି ଯେ, ନା ଜାନି ପାରିଲେ ଶିକ୍ଷିତ ବା ଗୁରୁ ବନ୍ଦନା ବୋଲେ। ମୁଇଁ ତମର ସାଙ୍ଗେ କାଁ କରି ଲାଗମି? ଗୁରୁକେ ପହେଲା ସମର୍ପଣ କରାଯାଏସି ହୋ, ସମର୍ପଣ ଶ୍ଲୋକ ମତେ କହି ଶୁଣାବ ତ। କେତେ କହିଲେ? ବାବୁ, ନିଜର ଭରିରେ ନେମି ଏଟା। ବାବୁରେ, ଯେନ୍ଟା ଗାଏମା ନିଜର ଗାଏମା। ୟୁଟ୍ୟୁବ ଦେଖିକରି ନିଜେ ଲେଖ୍ସି, ମୋର୍ ନୁ ନେବ ଗୀତ, କେତେଟା ନୂଆଟା ତମେ ଲେଖିଛ, ତମର ତମରଟା ଗୀତ, ନିଜର ନିଜରଟା ଗାଏମା। ସବୁ ଯେତେ ଯେନ୍ଟା କଲେ ତ ଟିଓ ଟିଓ ପାନି ବର୍ଷିବା। ଏ ମନ ମୋର।